ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ପଛଆଡ଼େ ଦେଖିପାରୁଥିବେ କେତେ କପଡ଼ା ଗଦା ହେଇଛେ, ଚଅଁତଲିଆଟା ହେଟା ସବୁ ଖଟେ। ଯେହେତୁ ଆମେ ଆଉ ଏଇ ବେଡରୁମ୍ରେ ନି ଶୁଇବାର୍, ଗେଷ୍ଟ ରୁମ୍ରେ ଶୁଉଛୁଁ ତିନି ମା ଝି, ବେଲେ ନିକେ ଇଟା ହେନ୍ତା ହେଇକରି ପଡ଼ିଛେ ଖଟ୍ଟା। ଆଉ ସେନେ ହେଟା ଆଜି ତ ଦେଖୁନ୍, ଆଜି ହଉଛେ ଗୁରୁବାର, ଆଉ ଆଜି ଭାରତ ବନ୍ଦ କି ଓଡ଼ିଶା ବନ୍ଦ ଯେ କେ ଜାନେ, ସ୍କୁଲ ସ୍କୁଲା ସବୁ ଛୁଟି। ଆଉ ଇଶା ତ ହେଟା ଅଛେ ତାଲି ସେନେ, ଆଉ ଆର ଘରେ ହେଟା ଶୁଇଛେ ତାଲି। ଆଉ ଏବେ ହେଟା ମାମୁନ୍ ସକାଲୁ ଟିଉସନ୍ ଗଲାନ 8:30 ବଜେ, ଆଉ ତାକେ ନେଇଯିମି। ଦାଦା ଯାଇକି ଛାଡ଼ିଛନ୍, ଦାଦା ଘରେ ନାନୀକେ ନେଇକରି ହସ୍ପିଟାଲ ଟିକେ ଯାଇଛନ୍। ଆଉ ସେ ଯଦି ଆସବେ ବେଲେ ଆନିଦେବେ, ନି ହେଲେ ନିକେ ମତେ ଆନି ଯିବାକେ ପଡ଼ବା। ଆଉ ଶାଢ଼ୀ ଦୁଇଟା ବି ସିଲାବାକେ ଦେଇଥିଲି, ବ୍ଲାଉଜ୍ ବି ହେଲାନ, ଆଉ ସେଟା ବି ଯାଇ ନି ପାରବାର୍। ଆଉ ସନ୍ଧ୍ୟାରେ ତ ଟାଇମ୍ ନି ହେବାର୍, ବର୍ଷା ବୁର୍ଷି ହଉଛେ, ବେଲେ ନିକେ ହେତେ ଭାବିଛେଁ ହେତେ ଯାଏସି, ହେଆଡ଼ୁ ବ୍ଲାଉଜ୍ ଆନିକରି ହେଆଡ଼ୁ ମାମୁନ୍କେ ଧରିକରି ପଲେଇ ଆସ୍ମି। ଆଉ ଟିକେ ଯାଉ, ଇହାଦେ ହେଟା 9:10 ବାଜବାକେ 20 ମିନିଟ୍ ଅଛେ, 10 ବାଜୁ ଆଉ ଯିମି ବୋଲି ଭାବିଛେଁ। ଯେହେତୁ ଲେଟ୍ରେ ଗଲା, 8:30 ବଜେ ପରେ ଯାଇଛେ ଟିଉସନ୍, ଉଠୁ ନି ଥାଇ, ଉଠେଇ ଉଠେଇ କରି ନିକେ ତାର୍ ମ୍ୟାମ୍ ଫେର୍ ଫୋନ୍ କଲେ, ବେଲକେ ତାହାକେ ମୁଇଁ ହେଟା ପଠେଇଛେଁ। ଆଉ ତଲର୍ ଫେର୍ ରନ୍ଧା ବଢ଼ା, ତାପରେ ଇଏ ଆଜି କାଣା ଖାଇବେ ଯେ କେ ଜାନେ, ପଚରାମି ଫେର୍, ଆର୍ ଅର୍ଡ଼ର ନେବାକେ ପଡ଼୍ସି, କାଣା ଖାଇବ, ଜାଣା ଖାଇମି ବୋଲବେ ନିକେ ସେଟା ବନାସି। ବେଲେ ଏଇଟା ତ ଦେଖୁନ୍, ଏଇଟା ଆଜି ହେଲା ଗୁରୁବାର, ବେଲେ 7 ଦିନ ହେଲା, ଶ୍ରାବଣ ମାସର 7 ଦିନ ହେଲା। ତ ଚାଲିଛେ ବଢ଼ିଆ ସେ, ଆଉ କାଣା। ତା ତ ଚାଲୁନ୍ ଫିର୍ ମୁଇଁ ତଲକେ ଯାଏସି, ରନ୍ଧା ବଢ଼ା ଟିକେ ସାରି ଦେସି, ନାନୀ ତ ନିନ। ଆଉ ତାପରେ ଫେର୍ ମାମୁନ୍କେ ନେଇଯିମି। ଆଉ ଶାଢ଼ୀ ଦୁଇଟା ଆପଣମାନଙ୍କୁ ମୁଇଁ ଦେଖେଇଥାଇ, ଆଉ କେନ୍ତା ଶାଢ଼ୀ ଦୁଇଟା ଦୁକାନୁ ଘିନିକରି ଆନଲାଟା, ତ ଦେଖାମି ଆପଣମାନଙ୍କୁ, କେନ୍ତା ଦିଶୁଛେ ଯେ କହେବେ। ଆନସି, ବ୍ଲାଉଜ୍ ପହଲା ଆନସି, ତାପରେ ଦେଖାମି। ତ ଚାଲୁନ୍ ଯାଏସି, ମୋର୍ କାମ୍ ଧାମ୍ ଟିକେ ସାରସି। ଆଜି କେନ୍ତା ମସ୍ତ ଖରା ହେଇଛେ, ହଉଛେ ତ। କପଡ଼ା କୁପଡ଼ି ସବୁ କାଚିକରି ସୁଖାଲିନ। ଆର୍ ବୋଲବମ୍ ଡ୍ରେସ୍ ମାନେ ବି ସବୁ କାଚିଛେ। ମସ୍ତ ଖରା ହଉଛେ। ଆଉ ତୟାର କରିକିନା ଏଇଟା ସବୁ ଧରିକିରି ଯିବାକେ ପଡ଼୍ସି। ଆଉ ଇଟା ନିକେ ଇ ଶାଗ୍, ଇଟା ଆମର୍ ବାରିର୍ ମୁନଗା ଶାଗ୍ ଏ। ଆଉ ଇହାଦେ ନିକେ ଶାଗ୍ ଏତେ ରେଟ୍ ହେଇଛେ, ଶାଗ୍ କାଣା, ତୁନ୍ ଶାଗ୍ ସବୁ 70, 80, 100। ଆର୍ କଙ୍କଡ଼ୋ ତ ବୁଆ ଗୋ, କେତେ ରେଟ୍ ହେଇଛେ ଯେ କାଣା, ସେ ଚିକେନ୍ ଶସ୍ତା ହେଇଯାଇଛେ। ଶ୍ରାବଣ ମାସେ ନି ଖାଇବାର୍ ବୋଲିକିରି ମାଛ ମାଂସ ଶସ୍ତା, ଆଉ ସବୁ ପନିପରିବା ସବୁ ପୁରା ବହୁତ ରେଟ୍ ହେଇଯାଇଛେ। ଆଉ ଇଟା ଦେଖୁନ୍, ଇଟା ନିକେ ଆମିଲ୍ ବନେଇଦେମୁ, ବେଲେ ଇଟା ମୁଇଁ ଭେଣ୍ଡି ପହଲା ଭାଜି ଦଉଛେଁ। ଆଉ ହେଟା ସିଆଡ଼େ ନିକେ ଦାଏଲ୍ ହେଇଗଲାନ। ଆଉ ନାନୀ ଆସୁଥିବେ ନ, ସେ ଡକ୍ଟର ନିକେ ତାକର୍ ଯେନ୍ ସେ ପୁଡ଼ି ନି ହେଇଥିଲେ କେଁ, ସେ ଜାଗା ଟିକେ ହେଟା ସେ ଖୋଜଉଛେ, ବହୁତ୍ ଟେ ବେଲେ ଚିଉଁଛେ ଯେ ହେଟା ଦେଖାବା ଲାଗି ଯାଇଛନ୍। ଆଉ ଇଟା ଦେଖୁନ୍, ଇଟା ନିକେ ରନ୍ଧା ବଢ଼ା ସରଲାନ। ଆଉ ମୁଇଁ ହେଟା ଶାଢ଼ୀ ଆନିଯିମି, ଶାଢ଼ୀ ବ୍ଲାଉଜ୍ ସିଲାବାକେ ଯେନ୍ ଦେଇଥିଲି। ଆଉ ଇଟା କେନ୍ ତରକାରୀ ଯେ କମେଣ୍ଟ କରବେ। ଆଉ ଇଟା ନି ଦେଖାଲିନ କଲା ବେଲକେ। ଆଉ ହେଟା ଦେଖୁନ୍, ଇଟା ଆମିଲ୍ ବି ହେଇଗଲାନ। ଆଉ ଭେଣ୍ଡି ମାଖନ୍, ତାପରେ ସବୁ ମୂଲା ମୁଲି ଦେଇକରି। ଆଉ ଆଜି ବେଶୀ ଆମିଲ୍ ନି ରାନ୍ଧି, ବେଶୀ ଆମିଲ୍ ରାନ୍ଧିଲେ ନି ଟିକେ ଟେଷ୍ଟ ନି ଲାଗେ, କମ୍ ରାନ୍ଧବେ ବେଲେ ଟିକେ ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ମୁନଗା ଶାଗ୍। ଆଉ ତଲେ ନିକେ, ଆଉ ଆମେ ହେଟା ବିନା ପିଆଜ ରସୁନ୍ ନି ରାନ୍ଧବାର୍ ନ, ଉପରେ ଫେର୍ ରାନ୍ଧମି। ହେଟା ମୁଗ୍ ଦାଏଲ୍ ରନ୍ଧା ହେଇଛେ। ଆଉ ଶାଗ୍ ସୁଗ୍ ଏଟା ସବୁ ଲେସୁନ୍ ସବୁ କରିଦେଇଛୁଁ। ଆଉ ଆଜି ତ ଛୁଟି, ଆଜି କ୍ରିଷ୍ଣା ବି ଅଛେ, ଆର୍ ମାମୁନ୍ ବି ଏଟା ଖେଲା ଖୁଲି କରୁଛନ୍। ଆଉ ଆମର୍ ଇ ମାମୁନ୍ ନିକେ ବଡ଼ା ଚଣ୍ଡୀଟା, ଟିକେ କାଣା ହେଲେ ଖିଜିନି କରିକି ନିକେ, ଆଉ ତାକେ ପୁରା ପିଟା ମରା କରସି, ଏଡ଼କି ଟିକେ ଅଛେ। गाना गाएंगे। सब बच्चे चुप हो जाओ। ଏଇଟା ନିକେ ତଲ ରନ୍ଧା ବଢ଼ା ସରଲା, ତାପରେ ନିକେ ମୋର୍ ବ୍ଲାଉଜ୍ ବି ଆନଲି। ଚାଲୁନ୍ ଦେଖଉଛେଁ କେନ୍ତା ଶାଢ଼ୀ ମାନେ ଆନିଛେଁ ଯେ। ଆଉ ବ୍ଲାଉଜ୍ ସିଲେଇ କରି ଆନଲି ନ, ତାପରେ ଏଇଟା ଆସଲା ପରେ ଖିଚଡ଼ି ଟିକେ କରିଦଉଛେଁ। ଆଉ ଇ ତାଙ୍କର୍ ଲାଗି ଖାଲି ହେଟା ଖିଚଡ଼ି, ଆଉ ନିକେ ଖଟା ଟିକେ ଖାଲି କରିଦେମି। ଆଉ କାଣା ଭଜା ଭୁଜି କରିଦେଲେ ବି ଚଲବା। ତାଙ୍କର୍ ସକାଲୁ ଖାନ୍ ନି କିଛି, ଜଲଖିଆ ପତର କିଛି ନି, ଦୁଇଥର ନ ଖାଏସନ୍, ରାତିରେ ଥରେ ଆଉ ସକାଲୁ। ବେଲେ ହେଥିର୍ ଲାଗି ଟିକେ ଭଲସେ ନି, ଇହାଦେ ଖାନା ପିନା ନି ବନେଇଦେଲେ ବି ନି ରିସ୍ମି ନି ହେବେ କେଁ, ବେଲେ ହେଥିର୍ ଲାଗି ଆଜି ଖିଚଡ଼ି ଖାଇବ କେଁ ବୋଇଲେ ହଁ ବୋଇଲେ, ବେଲେ ଏଇଟା ମୁଇଁ ଖିଚଡ଼ି ବନେଇ ଦଉଛେଁ। ଆଉ ଏଇଟା ମୁଗ୍ ଦାଏଲ୍ ଉପରେ ନି ଥାଇ ଯେ ଏଇଟା ସେ ରାହାଡ଼ି ଦାଏଲ୍ ନିକେ, ସେଟା ଦେଇ ଦେଇଛେଁ। କେନ୍ତା ଲାଗ୍ବା ଯେ କିଏ ଜାନେ। ଆଉ ସବୁ ପନିପରିବା ଦେଇ ଦେଇଛେଁ ଦେଖୁନ୍, ମାଖନ୍, ଝୁନଗା ଆଉ ବନ୍ଧାକୋବି ଟିକେ ଦେଇ ଦେଇଛେଁ। ଏଟା ଦେଖୁନ୍, ଏଟା ଖିଚଡ଼ି ହେଇଗଲାନ। ଖିଚଡ଼ି ସାଙ୍ଗେ ଏଟା ଦେଖୁନ୍, ଏଟା କାକିର, ଗାଜର ଆର୍ ବିଟ୍ କାଟିଛେଁ ସାଲାଡ, ଆଉ ଏଟା ଖଟା। ଏଟା ହଉଛେ ଆମର୍ ଖାନା। ଆଉ ଏଟା ଇଆଡ଼େ ଭାଜୁଛେଁ ଭଜା। ଏଟା ପୁଟଲ, କଙ୍କଡ଼ୁ ଆର୍ ଆଲୁ। ଆଉ ଏଟା ନିକେ ଭଜା ଦେଖୁନ୍, ଭଜା କଙ୍କଡ଼ୁ, ପୁଟଲ, ଆଉ ପୁଟଲ ଗୁଟେ କି ଦୁଟା ଥିଲା, ଆରୁ ଆଲୁ ଦେଇଛେଁ ଏଟା ଇଶାର୍ ଲାଗି, ଇଶା ଆଲୁ ଖାଏବା ବୋଲିକିରି, ଆଉ ତାଙ୍କର୍ ଲାଗି କଙ୍କଡ଼ୁ କରିଦେଇଛେଁ ଏଟା। ଆଉ ଏଟା ଆଜି ତ ଖିଚଡ଼ି, ଆଜି ଦିନଟେ ଗଲା, ଫେର୍ ରାତି ଫେର୍ କାଣା ଯେ ଫେର୍ ଟେନସନ୍। ଆଉ ବିନା ପିଆଜ ରସୁନ୍ ନିକେ ଦିନେ ଦୁଇ ଦିନ ଭଲ୍ ଲାଗ୍ସି, ବାକି ସବୁଦିନ ମାସ ମାସ କେନ୍ତା କରି ସେ ଜୟଗୁରୁ ବାଲେ ଯେନ୍ ଅଧା ଲୋକ୍ ଯେନ୍ ଦୀକ୍ଷା ନେଲା ଲୋକମାନେ ପୁରା ବରସ୍ ବରସ୍ ଖାଏସନ୍ ଯେ, ଆଉ ଯାହାକେ ଅଭ୍ୟାସ୍ ହେଇଯାଉଥିବା, ମତେ ତ ନି ଭଲ୍ ଲାଗ୍ବାର୍ ବା। ଆଉ ତାଙ୍କର୍ ଲାଗି ଏଇଟା ଦେଖୁନ୍ ବାଢ଼ି ଦେଲିନ ଖିଚଡ଼ି, ଆଉ ହେଟା ସେ ଖଟା ଟିକେ ବାଗିର୍ କରିଦେଇଥିଲି। ଆଉ ନିକେ ହେଟା, ଆଉ ଶ୍ରାବଣ ମାସେ ପରେ ଶାଗ୍ ନି ଖାନ୍, ବାଇଗନ୍ ନି ଖାନ୍, ଆଉ କାଁ କାଣା ଆପଣମାନେ ଜାନିଛନ୍ ବେଲେ ଟିକେ ମତେ ପ୍ଲିଜ୍ କମେଣ୍ଟ କରବେ। ଆମକୁ ତ ଆଇଡ଼ିଆ ନିନ। ଆକ୍ଚୁଆଲି କାଣା ହେଲା, ମୁଇଁ ଯେତେବେଲେ ଶାଢ଼ୀ ଘିନି ବେଲେ ବ୍ଲାଉଜ୍ ନେଇ ଗଲି କିନି, ସିଆଡ଼ୁ ଆସ୍ଲା ବେଲେ ଗୁଟେ ଶାଗ୍ ବାଲାଟେ ଥିଲା, ବେଲେ ମୁଇଁ ଶାଗ୍ ତାକର୍ ଲାଗି ନିକେ ହେଟା ଘିନି ଆନ୍ଲି, ବେଲେ ନିକେ ନି ଖାଏଁ ବୋଇଲେ। ଯେନ୍ତାକି ମୁଇଁ କହିଥିଲି, ଆଉ ଶାଢ଼ୀ ଦୁଇଟା ମୁଇଁ ହେଟା ବହୁତ ଦିନୁ ଥିଲା, ବେଲେ ବ୍ଲାଉଜ୍ ନି ସିଲେଇ ପାରୁଥାଇ, ତ ବ୍ଲାଉଜ୍ ସିଲେଇ କରି ଏଟା ମୁଇଁ ଆନ୍ଲିନ। ଆଉ ଏଟା ନିକେ ମୁଇଁ ଦୁକାନୁ ଘିନ୍ଲାଟା, ମତେ ଫେର୍ ଲିଙ୍କ୍ ମାଗବେ ବେଲେ ଲିଙ୍କ୍ କେନୁ ଦେମି? ଆଉ ଫାର୍ଷ୍ଟ ନିକେ ବାକି ଇ ବ୍ଲାଉଜ୍ ଦେଖୁନ୍, ଇ ବ୍ଲାଉଜ୍ଟା ମୁଇଁ ମିଶୋରୁ ମଗେଇଥିଲି। ବାକି ଏଟା ନିକେ ମସ୍ତ ଅଛେ। ବେଲେ ନିକେ ଇଟା ମୁଇଁ ଆକ୍ଚୁଆଲି ଆଉ ଥରେ ଷ୍ଟିଚ୍ କରାବାର୍ ଲାଗି ଦେଇଥିଲି। ଆଉ ଯେତେବେଲେ ବି ଏନ୍ତା ବ୍ଲାଉଜ୍ ଫ୍ଲାଉଜ୍ ଘିନଲେ ନିକେ, ମୁଇଁ ନିକେ ଇଟା ପିନ୍ଧିକି ଯାଇଥିଲି ହେଁ, ଗୁଟେ ଜାଗାକେ, ଆଉ ପୁରାପୁରି ପଟି ଏକା ବାହାରି ଗଲା ପୁରା ଅଧା। ମୁଇଁ କେନ୍ ଅବସ୍ଥାରେ ମୁଇଁ ସେଟା ଆସିଥିମି ଯେ ନିକେ, ବେଲେ ସେଥିର୍ ଲାଗି ମତେ ଏତେ ଡର୍ ଲାଗଲା ଯେ ନି କହନ। ଆଉ ଟିକେ ଏନ୍ତା ବ୍ଲାଉଜ୍ ମାନେ ନିକେ ବଡ଼ ସାଇଜ୍ ମିଲେନି, ବେଲେ ଇଟା ଲାଗୁଥିଲା ଠିକ୍, ଜଷ୍ଟ ଟିକେ ଜଷ୍ଟ ଟାଇଟ୍ ହଉଛେ, ବେଲେ ଆଉ ଟିକେ ପହଲା ଲାଗୁଥିଲା, ତାପରେ ଟିକେ ଏବେ ଯେନ୍ ମୋଟା ହେଇଯାଇଛେ ନି କିନି, ଟିକେ ଟାଇଟ୍ ହଉଛେ। ବେଲେ କପଡ଼ା ବି ଅଛେ, କପଡ଼ା ଦେଖୁନ୍, ଏତେ କପଡ଼ା ବି ଅଛେ। ଢିଲା କଲେ ବି ହେବା, ବାକି ଢିଲା ନି କରି, ଥରେକେ ଲାଗ୍ବା ବୋଲିକି ଜବରଦସ୍ତି ପିନ୍ଧି ଟାଇଟ୍ରେ, ବେଲେ ନିକେ ଗଡ଼ବଡ଼ ହେଇଗଲା। ମସ୍ତ ହେଇଛେ ବ୍ଲାଉଜ୍ କିନି, ରାନୀ କଲର୍ ସବୁଥିରେ ମ୍ୟାଚ୍। ଆଜିକାଲି ତ ସେ କଣ୍ଟ୍ରାଷ୍ଟ ପିନ୍ଧୁଛନ୍। ଆଉ ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଏମ୍ବ୍ରଏଡରୀ, ପିଆଜ କଲର୍, ଅନିଅନ୍ କଲର୍ ଯେନ୍ କହେସନ୍। ଆଉ ଏଇଟା ଥ୍ରେଡ୍ ବାଲା, ଏଇଟା ସୂତା, ଏଥିରେ ଚୁମକି କିଛି କିଛି ବି ନାଇଁ, ଏଇଟା ସୂତା ଖାଲି କାମ ହେଇଛେ। ଆଉ ଏଇଟା ପୁରା ସିମ୍ପଲଟା ଏକା। କପଡ଼ା ବି କେତେ ସଫ୍ଟ ଅଛେ। ଏଟା ଏନ୍ତା ସିମ୍ପଲ୍ ଅଛେ ଏକା, ଅଲଗା କିଛି ବି ନାଇନ। ଏଟା ଏନ୍ତା ଏମ୍ବ୍ରଏଡରୀ ସବୁ ଆଡ଼େ ଦିହରେ ଅଛେ। ଆଉ ଗୁଟେ ଦେଖାଉଛେ। ଆଉ ଗୁଟେ ଏଇଟା, ଏଇ ଶାଢ଼ୀ ଦେଖିଥିବେ ଆପଣମାନେ, ମିଶୋରେ ବି ମିଲୁଛେ, ମିଶୋ, ଫ୍ଲିପକାର୍ଟ ସବୁରେ ମିଲୁଛେ ଏଇଟା, ଏଇ ଶାଢ଼ୀ। ଦେଖୁନ୍, ଏଇଟା ଉଲ୍ଟା ଚନ୍ତା ହେଇଛେ କି ନି? ଏଇଟା ବି ସିମ୍ପଲ୍ ଶାଢ଼ୀ। ଆଉ ହେଭି ଶାଢ଼ୀ ପିନ୍ଧବାର୍ ଲାଗି ଭଲ୍ ଏକା ନି ଲାଗବାର୍ ନ। ଏଟା ବି ଏନ୍ତା ଏମ୍ବ୍ରଏଡରୀ, ଯେନ୍ ସୂତା, ଏନ୍ତା ସୂତା, ସାଇନିଂ ସୂତାର ଏଇଟା ଏମ୍ବ୍ରଏଡରୀ ଟାଇପ୍ର ଅଛେ। ଆଉ ତଲେ ଏନ୍ତା ଏଟା ମୋତି ମାନେ ଏଇଟା ଅଛେ, ଏଇଟା ଦେଖୁନ୍। ଏଇଟା ପୁରା ଫୁଲ୍ ବଡିରେ ଏନ୍ତା ଅଛେ। ଏଇ ମୋତି ମାନେ ଏଟା ପଡ଼ି ଯାଏସି। ତ ଏଟା ଏ ଶାଢ଼ୀ ଏଇଟା। ତାର ବ୍ଲାଉଜ୍ ମାନେ ବି ଅଲଗା ଅଲଗା। ଏଟା ଦେଖୁନ୍। ଇତାର ବ୍ଲାଉଜ୍ ଏଇଟା। ଇଟା ଅଲଗା ଅଲଗା କଣ୍ଟ୍ରାଷ୍ଟ କଲର୍ ମାନେ ସବୁ ଦଉଛେ ଏବେ। ବାକି ମତେ ଏନ୍ତାଟା ଭଲ୍ ନାଇଁ ଲାଗେ, ଗୁଟେ ସମାନ କଲର୍ର ବେଶୀ ଭଲ୍ ଲାଗ୍ସି। ଏଟା ଗୋଟେ ବ୍ଲାଉଜ୍ ଇଟା ସିଲେଇଛେଁ ଏଇଟା। ଆଉ ଇ ଶାଢ଼ୀରଟା ଇଟା ତାର ବ୍ଲାଉଜ୍। ଆଜି ରାତିର ଖାନା ଦେଖୁନ୍, ଆଉ ଆଜି ପରଟା ଆଉ ବନ୍ଧାକୋବି ତରକାରୀ। ଆଉ ଇଟା ନିକେ ଥରେକେ ଇଟା ବନେଇ ଦେଇଛୁଁ ଉପରେ ବୋଲଛେଁ, ସରି, ତଲେ ବନେଇ ଦେଇଛୁଁ, ଆରୁ ଉପରେ ହେଟା ମୁଇଁ ପରଟା କରିଦେମି। ଗରମ ଗରମ ଟିକେ ଖାଇଲେ ଭଲ୍ ଲାଗ୍ସି ବୋଲସନ୍ କିନି, ବେଲେ ଇଟା ବାକି ସମସ୍ତଙ୍କର୍ ଲାଗି ଆମେ ଇଟା ପରଟା ବନେଇ ଦେଇଛୁଁ। ବାକି ତାଙ୍କର୍ ଲାଗି ଦୁଇଟା ଯେନ୍ ରାତିରେ, ସେ ଖାଇଲା ବେଲେ 11 ବଜେ, 11 ବଜେ ଖାଏସନ୍ କିନି, ବେଲେ ଟିକେ ଥଣ୍ଡା ହେଇଗଲେ ଭଲ୍ ନାଇଁ ଲାଗେ। ଆଉ ବାପାର୍ ଲାଗି ଇଟା କୁନ୍ଦୁରୁ ଭଜା ଭଜା ହେଇଛେ ଟିକେ, ସେ କିହେ ଖାନ୍ନି ବୋଲିକି ତାକର୍ ଲାଗି ଟିକେ ହେଟା। ଆଉ ସକାଲର୍ ତୁନ୍ ଶାଗ୍ ବି ଦେଖୁନ୍ ସବୁ ଅଛେ ତଲେ। ଦେଖୁନ୍, ଆମିଲ୍ ଅଛେ, ତାପରେ ହେଟା ହେ ବେସନ୍ ତରକାରୀ ଅଛେ, ଭାତ୍, ଦାଏଲ୍ ସବୁ ଅଛେ। ଏଟା ଦୁଇ ବାପ୍ ଝି ଖାଏବେ ଆଉ ଗରମ କରିଦେଲେ। ଆଉ ଏଟା ଦେଖୁନ୍, ବେସନ୍ ତରକାରୀକେ ମୁଇଁ ଫେସବୁକ୍‌ରେ ପଚରିଥିଲି, ଆଉ କାଣା ବୋଲିକିରି ଯେ ନିକେ ଏତେ ସାରା କମେଣ୍ଟ ଆସିଥିଲା। ଆଉ ଏଟା ବେସନ୍ ତରକାରୀ ଏକା ଏନ୍ତା କରି ଆମେ ବନାସୁଁ। ଆଉ ବହୁତ ଷ୍ଟାଇଲ୍‌ରେ ବେସନ୍ ତରକାରୀ ବନା ହେସି। ବାକି ଆମେ ହେନ୍ତା କରି ଗୋଲ୍ ଗୋଲ୍ କରି ହେଟା ନିକେ ନିଜେ ପିସାଲା ସେ ଚନାକେ କିନି, ହେଥିର୍ଲାଗି ଟିକେ ହେନ୍ତା କଲର୍ ଦିଶୁଛେ ଏଟା। ଆଉ ଏଟା ରନ୍ଧାବଢ଼ା ସରଲା। ଇ ଅଟା ଦେଖୁନ୍, ଅଟା ଏଟା ଅଛେ, ଅଟା ନେଇକରି ଯିମି ଉପରକେ, ଆଉ ପଛେ ସେ ଖାଇଲା ବେଲେ ତାକର୍ ଲାଗି ହେଟା ବନେଇଦେମି। ତ ହେଟା ଯେନ୍ କହୁଥିଲି, ଆଉ ଶ୍ରାବଣ ମାସେ କାଣା କାଣା ଜିନିଷ୍ ନାଇଁ ଖାନ୍। ଆଉ କାଲି ହେଟା ଯେନ୍ ଆଜି ସକାଲର୍ କଥା, ଶାଗ୍ ଘିନିକରି ଆନ୍‌ଲି, ରାନ୍ଧ୍‌ଲି ଖାଏବେ ବୋଲିକିରି, ତଲେ ମୁନଗା ଶାଗ୍ ରାନ୍ଧିଥିଲୁଁ, ବେଲେ ନିକେ ନି ଖାଏଁ ବୋଇଲେ, ଏଟା ନି ଖାନ୍ ଶାଗ୍ ବୋଇଲେ। ଶାଗ୍, ବାଇଗନ୍ ପରେ କାଣା କାଣା ନି ଖାନ୍, ଆଉ ଯେନ୍ ମାନେ ଜାନିଛନ୍ ବେଲେ ମତେ ଟିକେ ପ୍ଲିଜ୍ କମେଣ୍ଟ କରବେ, ଆମକୁ ତ ହେତ୍କି ଜଣା ନିନ। ଆଉ ଶାଗ୍ ତ ଖାଏସନ୍ ତ ଭୋଗ ତ ଲାଗ୍ସି ମନ୍ଦିର୍ ମାନକୁ ତ ଦେଖିଛେଁ, ଆଉ ବାଇଗନ୍ ବି ତ ଲାଗ୍ସି। ବାକି ହେନ୍ତା ହେ ବିରିକେ ଆଇଁଷ ବୋଲସନ୍, ବିରି ନି ଖାଇଲେ ନି ଖାଉଥିବେ। ହେନ୍ତା ଜିନିଷ୍ ମାନେ ବୋଇଲେ କେ ଜାନେ ବା, ନି ଜାନିକରି ଜାଣା ଯଦି ଭୁଲ୍ ଭଟକା ହଉଥିବା ବେଲେ ବାବା ମାଫ୍ କରିଦେବେ ନ। ଆଉ ଏଟା ତରକାରୀ ତ ଆନିଥିଲି ତଲୁ ହେଟା, ଆଉ ସେ ଛେନାପୋଡ଼ ଅଛେ ଆଉ ପରଟା, ବାସ୍ ଏଟା ତାଙ୍କର୍ ଡିନର୍। ତ ଭିଡ଼ିଓ କେନ୍ତା ଲାଗଲା, ମୋର୍ ଶାଢ଼ୀ ମାନେ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ଟିକେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରବାର୍ ତାହେଲେ ସବସ୍କ୍ରାଇବ୍ କରିଦେବେ, ଆଉ ନିକେ ସେୟାର ଗୁଟେ ଗୁଟେ କରବେ। ତ ଚାଲୁନ୍ ଫିର୍ ମୁଇଁ ଭିଡ଼ିଓକେ ଇନେ ରଖୁଛେଁ। ତ ସମସ୍ତଙ୍କୁ ଜୁହାର, ଗୁଡ୍ ନାଇଟ୍। ଖାଇବାରଟା ଦେଇ ଦେସି। ଆଉ ସିଆଡ଼େ ଦୁଇ ବହେନ୍ ସିଆଡ଼େ ନାଟ୍ କରୁଛନ୍, ଆଉ ତାକର୍ ଚାଲିଛେ ନ ନାଟ୍ କୀର୍ତ୍ତନ ପୁରାପୁରି। ଆର୍ ମାମୁନ୍ ତ ଭଗବାନ ପୁରା ନି ଶୁଆବାର୍ ତକ୍ ନିକେ ଶୁଏ ବି ନି। ଛୁଆମାନେ ନି ହେଲେ ନିକେ 8-9 ବଜେନୁ ଶୁଇ ପଡ଼ସନ୍। ଆଉ ଇତାକେ ନିକେ 1-2 ନି ବାଜଲେ ଝୁମରା ନି ଲାଗେ। ସକାଲୁ ଫେର୍ ସ୍କୁଲ ଯିବା, ଜଲ୍ଦି ଜଲ୍ଦି ତାହାକେ ଉଠାଲେ ହେଇକିରି ଫେର୍। ତ ଚାଲୁନ୍ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।